ଯାଉଛେ, ଉଦରି ଯାଉଛେ, କଲଜା ଠୁସା ଠୁସା ହେଇ ବିଛି ହେଇ ଯାଉଛେ। ମେପର୍ ଅଁଟକୁରି, ତତେ ଲାଜ୍ ନାଇଁ, ତତେ ସରମ୍ ନାଇଁ ଯେ କାନ୍ଦୁଛୁ? ହଁ, ମୁଇଁ କାଣା କଲି ଗୋ? ମୋର୍ କାଏଁ ଦୋଷ୍? ହଁ, ମୁଇଁ କାଏଁ କଲି ବୋଲି କହୁଛି। ମା ଗୋ, ମୋର୍ ବଁଶକେ ବୁଡ଼େଇ ଦେଲୁ। ଗୁଟେ ନେଇ, ଯୁଡ଼େ ନେଇ, ତିନ୍ ତିନ୍ଟା ଟୁକେଲ୍ ଜନମ୍ କଲୁ। ପିଲା ଗୁଟେ ଜନମ୍ ନାଇଁ କରି ପାରଲୁ। ଆର୍ କହୁଛୁ ମୁଇଁ କାଏଁ କଲି ବୋଲି? ହେଟା ମୋର୍ ହାତର୍ କଥା କେଁ? ତୋର୍ ହାତର୍ କଥା ନାଇଁ ସେ ବଏଲେ ନିକଲି ଯା। ହେ ତୋର୍ ଜନମ୍ କଲା ଟୁକେଲ୍ ମନକେ ଧରି କରି ମୋର୍ ଘରୁ ବାହାରି ଯା। କେନ୍କେ ଯିମି ଗୋ? ମୋର୍ ଆର୍ କିଏ ଅଛେ? ଚାଲ୍, ଚାଲ୍, ମୋର୍ ଘରୁ ବାହାରୁ ଚାଲ୍। ଏ ବୁଆ, ଏ ବୁଆ, ଆଗୋ ନନା, ନନା, ଇଟା କାଁ କରୁଛୁ ଗୋ? ବୁପ୍ରିକେ ଘିଚି ପୁତକି କରି କେନିକେ ଖେଦୁଛୁ? ଖେଦମି ନାଇଁ, ଖେଦମି ନାଇଁ? ଗୁଟ୍ ଗୁଟ୍ କରି ଦୁଇଟା ଝି ଜନମ୍ କଲା, ନାତି ଗୁଟେକର୍ ଦେଖା ନାଇଁ। ମୋର୍ ବଁଶ୍ ଆଉ କେନ୍ତା ଉଜଲ୍ ହେବା? ଇ ଟୁକେଲ୍କେ ଜନମ୍ କଲା ମାଡ଼େ ମରି ହେଲେ ଯାଇଥିତା। ମୋର୍ ପୋ ଲାଗି ଅଲଗା ବହୂ ଗୁଟେ ଆନିଥିତି। ଏଁ? ଏ ବଡ଼ମା, ଇଟା କାଏଁ କଥା କହୁଛୁ? ଆମେ ଆମର୍ ଗୁରୁପ୍ ଥି ମିଶାବାର୍ ଲାଗି ତୋର୍ ବହକେ ଡାକି ଆଇଛୁଁ, ଆର୍ ତୁଇ ତାହାକେ ମାରି ଦଉଛୁ। ହଁ, ହଁ, ପୋ ଝି ଭିତରେ ଆର୍ ତଫାତ୍ ନାଇଁ କର। ଝି ବି କେନ୍ସି ଠାନେ କମ୍ ନାଇଁ ନ। ଇ ଗୁରୁପ୍ ଥି ମିଶଲେ କାଣା ହେବା? ପୋ ଜନମ୍ କରବା ଭେଲ୍, ପୋ ତ ପୋ, ଆରୁ ଝି ପୁରା ଛି। ତୁଇ ଆରୁ ନାରୀ ଜାତିକେ କମ୍ ନାଇଁ ବଲ୍ ନ। ସେ ଯୁଗ୍ ଗଲା। ନାରୀ କାଣା ଯେ କହି ଦେଉଛେଁ, ଶୁନ୍। କୁସିର୍ ପାତର୍ ବକା ବକା, ପୁରୁନ୍ ପାତର୍ ଚକା, ନାରୀର୍ କଥା ଶୁନି ବଡ଼ମା ହେବୁ ଅକା ବକା। ସେ ସମିଆ ନାଇଁ ନ ଆରୁ ନାରୀ ହେବା ଏକା, ମିଶନ ଶକ୍ତି ବଲେ ସଭେ ହାତ୍ କଲୁନ ମୁଠା। ଭୁଲି ଯାନ ସେ କଥା, ପାସରି ଦେନ ସେ କଥା, ଆନ ଭିନ ନାଇଁ ଦେଖା। ନନା ଗୋ, ତୁଇ କହୁଛୁ ହିନ୍ କଥା। ଏ ମୋର୍ ନନା ଗୋ, ତୁଇ କହୁଛୁ ହିନ୍ କଥା। ଚାରି ଯୁଗେ ନାରୀ ଶିଖା, ଚାରି ଯୁଗେ ନାରୀ ଶିଖା। ତୁଇ ଯେନ୍ ତୋର୍ ନାତେନ୍‌କେ ଅପର୍ତେ କରି ହିନ୍ କରୁଛୁ ଯେ, ତାର୍ ଲାଗି ଫେର୍ କାଣା କାଣା ଅଛେ ଯେ କହି ଦେଉଛେଁ, ଶୁନ୍। ଝି ଜାତି ଆମର୍ ଖାଣ୍ଟି ସୁବର୍ଣ୍ଣ, ତାର୍ ଲାଗି କେତେ ଯୋଜନା ଜାନ। ଜନମ୍ ଠାନୁ ତାର୍ ମରନ୍ ପତେ, ଗୁଟି ଗୁଟି କରି କହୁଛୁ ସତେ। ମୂଲ୍ ହେସି ମମତା ଗରଭେ ଥିଲେ, ବିଜୁ କନ୍ୟା ରତନ ଯୋଜନାରେ ଝି ଜନମ ହେଲେ, ବେଟି ବଚାଓ, ବେଟି ପଢ଼ାଓ, ଇ ମନ୍ତ୍ର ମନେ ରଖିଥା, ବେଟି ବଚାଓ, ବେଟି ପଢ଼ାଓରେ ଖୁସି ଯୋଜନାର ବଲେ, ପରି ଯୋଜନାରୁ ଧୀରେ ଝି ଚକା ଭଉଁରୀ ଖେଲେ। ହଁ, ହେନ୍ତା କେଁ? ଇତେ କଥା ଅଛେ। ଆରୁ କାଣା ସେ ବୋଲୁଛୁ? ଆ ଦେଖ, ଆମର୍ ନାରୀମାନେ କିଏ କିଏ କାଣା କରିଛନ୍ ଯେ ହେଟା ବି ଶୁନ୍। ଝି ହେଇକରି ନାଁ ରଖିକରି କହୁଛେ ତାକର୍ କଥା, ସତେ ତ କହୁଛେ ତାକର୍ କଥା। ଆମର୍ ଓଡ଼ିଶା ଝି ସେ ଜାନୁ, ଆମର୍ ଓଡ଼ିଶାର୍ ଝି ସେ ଜାନୁ, ଝି ସେ ଜାନୁ, ଝି ସେ ଜାନୁ। ବିଶ୍ୱ ଜିତା ହେଲେ ତାଙ୍କର୍ କର୍ମରେ ସେ ତ ଦ୍ରୌପଦୀ ମୁର୍ମୁ, ଆମର୍ ଦ୍ରୌପଦୀ ମୁର୍ମୁ। ଏ ବୁଆ, ଇଟା ମୁଇଁ କାଣା କରୁଥିଲି? ମୋର୍ ଆଏଁଖ୍ ଥାଇ ଥାଇ କରି ଫୁଟେଇ ଦେଉଥିଲି। ଦେଖ ତ, ମୁଇଁ କେତେ ପାପ୍ କରୁଥିଲି। ମୁଇଁ ପାପେ ନେ, ପାପେ ରେ ମୋର୍ ଜୀବନ। ଏ ନନା, ତୁଇ ତୋର୍ ଭୁଲ୍‌କେ ବୁଝଲୁ, ହେଟା ବଡ଼୍ କଥାଟେ ନ। ତୁଇ ବି ଚାଲ୍, ଆମର୍ ଗ୍ରୁପ୍ ଥି ମିଶ୍, ଆରୁ ତୋର୍ ଏନ୍ତା ଅବୁଝାମାନଙ୍କୁ ନାରୀ ହକ୍ ଆଉ ଅଧିକାର ବାବଦରେ ବୁଝେଇ ବୁଲମା। ଏ ମା, ମୋର୍ ଭୁଲ୍ ହେଇଛେ, ମତେ କ୍ଷମା ନି କରୁ? ଏ ମା ଚପା, ଦେଖ, ଆର୍ ଜନ୍ମେ ମତେ ତୋର୍ ପେଟେ ଏଖା ଜନମ୍ କରବୁ। ହଁ, ଆରୁ ମୁଇଁ ଝି ହେଇକରି ଏଖା ଜନମ୍ ହେମି। ହଁ, ହଁ, ମୁଇଁ ତୋର୍ ଝି ହେଇକରି।